ହ୍ୟାଲୋ ଫ୍ରେଣ୍ଡସ୍, ମୁଇଁ ଯେନ୍ ଯାଇଥିଲି କାଲି 7 ଅଗଷ୍ଟକେ, ମୋର୍ ଯେନ୍ ଜାତୀୟ ସ୍ତର ନ୍ୟାସନାଲ୍ ହ୍ୟାଣ୍ଡଲୁମ୍ ଡେ ଯେନ୍ ସେଲିବ୍ରେସନ୍ କରାହଉଥିଲା ଭୁବନେଶ୍ୱରରେ, ସେନୁ ଭାବଲି କିଛି ଜିନିଷ୍ ଆମେ ଯଦି ମେମୋରି ଗୁଟେ ଆନିକରି ଆସ୍ମା ବେଲେ, ମେମୋରି ଗୁଟେ ଆନିକରି ଆସ୍ବାର୍ କଥା ସେ ଜାଗାରୁ, ଯେନ୍ ଜାଗାକେ ଆମେ ଯାଏସୁଁ, ଯଦି ପସିବଲ୍ ହଉଛେ ମନି ଅଛି ବେଲେ। ଆଉ ମୋର୍ ପାଖେ ଠିକ୍ ଠାକ୍ ଥିଲା, ଧରିକି ଯାଇଥିଲି ବେଲେ କିଛି ସେ ଜିନିଷ୍ ସେନ ୟାଦଗାର ଜିନିଷ୍ ଥିଲା ବେଲେ ଆନିକରି ଆସି କହେଲି, ଚାଲ ଦେଖମା, ଅନବକ୍ସିଂ କର୍ମା। ଆଉ ନୂଆ ମେମ୍ବର ଗୁଟେ ଯୋଡ଼ି ହେଇଯିବେ, ନୂଆ ମେମ୍ବର ନାଇଁ, ବନେ ଯୋଡ଼ି ହେଇଯିବେ। ଚଲୋ, ଆମେ ଦେଖମା, ସେନୁ ଅନବକ୍ସିଂ କର୍ମା ଏବେକା। ଇଟା ଆସିଗଲା ଆମର୍ ଆକ୍ୱାଗାର୍ଡ, ମିନି ଆକ୍ୱାଗାର୍ଡ। ବସ୍ରେ ଟିକେ ଆନବାର୍ ଲାଗି ଟିକେ କଡ଼ା ହଉଥିଲା, ବସ୍ ଆମେ ପଛାଡ଼ର ସିଟ୍ ମିଲିଥିଲା। ପ୍ୟାକିଂ ତ ଠିକ୍ ସେ କରେ ବଦଲୁ। ସେ ମାଛ ମାନେ କେନ୍ତା ଲାଗଲା ଆପଣମାନେ କହେବେ। ଭଲ୍ ଦିଖୁଛେ କି କାଣା ଯେ, କି ବଞ୍ଚିଛନ୍ କି କେନ୍ତା ଯେ, ମୁଇଁ ବି ତ ନାଇଁ ଜାନି ନା। ଏ ଦେଖୁନ୍। ଭଲ୍ ଦିଖୁଛେ? ଭଲ୍ ଦିଖୁଛେ ବୋଇଲେ କମେଣ୍ଟ କରବେ। ସବୁ ଜିନ୍ଦା ଅଛନ୍, ଯାହା ହଉ। ଆରେ ୟାର। ଏତେ ଦୂର ଆନିକରି ଆସବାଟା ବି ଟିକେ କଡ଼ା ହେଇଯାଏସି ନା, କେନ୍ତେ ଆସବେ ବୋଲି। ଏଇଟା ତାଙ୍କର ପେଟ୍ର ଲାଗି ତାଙ୍କର ଖାନା ପିନା। ଏଟା ଯୋଉଟା ଅଛେ, ଯେନ୍ଟା ଯଦି ପାଣି ଯଦି ଏସିଡ଼ିଟି ୟା ଫିର୍ ବେଶୀ ଥିବା ବୋଲେ ତାକେ ନର୍ମାଲ୍ କରବା। ଏ ଦୁଇଟା ଦୁଇ ଦୁଇ ବୁନ୍ଦ ଦେବାର୍ ଲାଗି। ଆଉ ଏଇଟା ଗୋଟେ ଆମର ଛୋଟିଆ ମଟର ଗୋଟେ। ଇନ ରଖବାର୍ ଲାଗି ଆମର ହେତେ ଜାଗା ନାଇଁନ। ଆଉ ମୁଇଁ ଭାବଲି ସାନ୍‌ଟା ଗୋଟେ ତ ପହେଲା ନ ଫାଷ୍ଟ ଗୁଟେରେ ଷ୍ଟାର୍ଟ କରୁ। ଏଟାକୁ ଏବେ ରଖିବା ଇନ। ପ୍ୟାକିଂ ମସ୍ତ କରୁଛନ୍। ଏୟାର ବି ଅଛି, ଏୟାର ଅକ୍ସିଜେନ୍ ଦରକାର ଏମାନଙ୍କୁ। ଦିନେ 2 ଦିନ ତକ୍ ଟ୍ରାଭେଲ୍ କଲେ ବି ଚଲବା। ଆଉ ଗୋଟେ ଜିନିଷ୍ କହେସନ୍, ମାଛ ରଖିଲେ ଆମେ ଯେନ୍ ନେଗେଟିଭ୍ ଯେନ୍ ଦୃଷ୍ଟି ପଡ଼୍ସି, ସେଟା ହଟି ଯାଏସି କହେସନ୍। ଗୋଟେ ଭଲ୍ ଲାଗଲା ମତେ, ମାଛ ଆଣବାର୍ ଗୋଟେ ମନ୍ ବି ଥିଲା, ଇଚ୍ଛା ବି ଥିଲା। ଚାଲୋ, ଚାଲୋ, ଚାଲୋ। କେନ୍ଥି ପକାଇବା ଏମାନଙ୍କୁ? ଏଟା ଦେଖ, ମାନେ ଦେଖୁଛନ୍ ଯେ କଲର୍ ମାନେ କେନ୍ତା ଯଦି ଲାଗଲା, କମେଣ୍ଟ ସିଓର କରବେ, ଯଦି ଆପଣଙ୍କୁ ଭଲ୍ ଲାଗଲା ବେଲେ। ଗୋଲ୍ଡେନ୍ କଲର୍, ଆଖି ବି ଗୋଲ୍ଡେନ୍ ଅଛି। ୟେଲୋ କଲର୍, ୟେଲୋ ଟିକେ ଅଛି ଲାଇଟ୍। ଏଇନା ପାଣି ପୁରା ଫୁଲ୍ ଭର୍ତ୍ତି। ଯେଟା ସେ ଆମେ ନି କହେସନ୍ ପୋଲିଓ, ଦୁଇ ବୁନ୍ଦ, ସେଟା ବି ଝୁରି ମାନଙ୍କ ଲାଗି ଦୁଇ ବୁନ୍ଦ ଦରକାର। ସବୁଥି ଦୁଇ ବୁନ୍ଦର କାମ୍ ଏ। ଲାଇଭ୍‌ରେ ବି ଦୁଇ ବୁନ୍ଦା, ପୋଲିଓରେ ବି, ମେଡ଼ିସିନରେ ବି। ଜାଦା ହାନିକାରକ ହେ ନା, ଯେତେ ଦରକାର ସେତେ ଦେବାରଟେ। ଏ ହେ, ବାପରେ। ଖୋଲେ ଖୋଲେ ଆସୁନ। ଓକେ। ବେଶୀରେ ଜାଙ୍କିଦେଲେ ବେଶୀରେ ଚିରକି ହେଇଯାଉଛି। ତାଙ୍କୁ ଟିକେ ଫିଡ଼ିଂ କରିଦେମା। କେନ୍ତା ଖାଉଛନ୍ ଦେଖୁନ୍। ଇନ କେନ୍ ମାଛ ରଖ୍ଲେ ଭଲ୍ ଦିଖ୍ବା, କମେଣ୍ଟ କରବ। କେନ୍ଟା ରଖ୍ମା ଯେ? ଭଲ୍ ଦିଖୁଛେ ନା? ଭଲ୍ ଲାଗଲା ବୋଇଲେ କମେଣ୍ଟ କରବ। ଆଉ ଇନୁ କେନ୍ ମାଛ ରଖ୍ଲେ ଆଉ ବଡ଼ଟା ଆନଲେ ହେବା କି ସାନଟାରେ ଠିକ୍ ଅଛେ, ପକ୍କା କହେବ। ଜୟ ହିନ୍ଦ ଫ୍ରେଣ୍ଡସ୍, ରାଧେ ରାଧେ।